ଜୁହାର। ଜୟ ମା ସମଲେଇ। ବୈଷ୍ଣବୀ ହ୍ୟାଣ୍ଡଲୁମ୍‌କେ ଆପଣମାନକୁ ବହୁତ ବହୁତ ସ୍ୱାଗତ। ମୋର୍ ନାଁ ତ ଜାନିଥିବେ, ସୁମନ ମେହେର, ଆଉ ଆଜ୍ଞାଙ୍କର ନାଁଟା ଆଜ୍ଞା? ପ୍ରକାଶ ମେହେର। ପ୍ରକାଶ ମେହେର ଫ୍ରମ୍ ସମ୍ବଲପୁର, ବଡ଼ବଜାର, କୁଷ୍ଟାପଡ଼ା। କୁଷ୍ଟାପଡ଼ାରୁ। ହଁ। ଆଉ ହୀରାକୁଦ ବ୍ଲକରେ ଆମର ଫାର୍ଷ୍ଟ ଭିଡିଓଟା ଆପଣମାନେ ବହୁତ ବଢ଼ିଆ ସପୋର୍ଟ କରିଥିଲେ। ଆପଣମାନେ ଏତ୍କି ସପୋର୍ଟ କରବା ଲାଗି ଆପଣ ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ଆଉ ଆମକୁ ଏନ୍ତା ହିଁ ସପୋର୍ଟ କରୁଥାଉନ୍, ଆମେ ଆପଣମାନଙ୍କର ଲାଗି ଏନ୍ତା ହିଁ ଆହୁରି ସୁନ୍ଦର ସୁନ୍ଦର ଭିଡିଓମାନେ ନେଇକି ଆସ୍ମୁ। ଆଉ ଆମର ଭିଡିଓକେ ଦେଖବାର୍ ଲାଗି ଆଉ ଯେ ଆମର ଚ୍ୟାନେଲକେ ଏତ୍କି ସପୋର୍ଟ କରୁନ୍ କି ଆମେ ଆହୁରି ସୁନ୍ଦର ସୁନ୍ଦର କଲେକ୍ସନମାନେ ନେଇକି ଆସ୍ମୁ। ଆଉ ଏନ୍ତା ହିଁ ଆମକୁ ସପୋର୍ଟ କରୁଥାଉନ୍, ଆମର ଭିଡିଓକେ ଏନ୍ତା ଦେଖୁଥାଉନ୍। ବହୁତ ବଢ଼ିଆ, thank you. ଇନୁ ଆପଣମାନଙ୍କୁ କାଣା କାଣା ଭେରାଇଟି ମିଲସି ତ ଆପଣମାନେ ଜାନି ସାରିଛନ୍ ଆଗର ଭିଡିଓମାନକୁ। ଆଉ ଆଜି ସେକେଣ୍ଡ ଭିଡିଓ ହେ, ତ ଆଗରୁ ଗୁଟେ ଭିଡିଓ ବି ଆସିଥିଲା, ତ ତାଙ୍କର ମାନେ ସବୁ କିଛି ଡିଟେଲ ତ ଆପଣମାନେ ଜାନିଛନ୍। ଆଉ ଆଗକେ ଅଲଗା ଚ୍ୟାନେଲମାନକେ ବି ତାଙ୍କର ଭିଡିଓମାନେ ଆସବା, ସେଥିରେ ବି ଆପଣମାନେ ସପୋର୍ଟ କରବେ। ଆଜି ଆମେ କେତେନୁ କଲେକ୍ସନ ଦେଖମା ଆଜି? ଆଜି 1500ରୁ କଲେକ୍ସନ। ଆଚ୍ଛା, 1500ରୁ। ଏତେ କମରୁ କେନ୍ତା ଦେଖମା ଆଜକା? ଭାଇ, ଯେତେ ଏବେ ସରିଛେ ତ ରେଟ୍ ଟିକେ କମି ଯାଇଛେ। ଆଚ୍ଛା, କମି ଯାଇଛେ। ତ ଦେଖୁନ୍, ଝି ବେଟି, ବୁଆ ବୁଆସନ ମାନେ ଆସିକରି ଇନୁ ନେବାର୍ ଲାଗି ଚାହେଲେ ନେଇ ପାରବେ। ମାତ୍ର 1500ରୁ ଦେଖୁନ୍, ବ୍ଲାଉଜ ପିସ୍ ବାଲା ଶାଢ଼ୀ ଦେଖୁନ୍, ଆପଣମାନଙ୍କର ଲାଗି ନେଇକରି ଆସିଛନ୍। ବହୁତ ବଢ଼ିଆ କଲେକ୍ସନ, ବହୁତ ସୁନ୍ଦର କଲେକ୍ସନ। ଦେଖୁନ୍, ଏମ୍ବ୍ରଏଡରୀ କାମ ମିଲିଯିବା ଆପଣମାନକୁ, ଆଞ୍ଚଲଟା ବି ଦେଖୁନ୍ ଏମ୍ବ୍ରଏଡରୀରେ ମିଲିଯିବା। ଏଇଟା କେତେ ଆସୁଛେ? ଏଇଟା 1500ରେ ମାତ୍ର ଆସୁଛେ। ଏତାର ଆଉ ବି କଲରମାନେ ପାଇଯିବେ, ଏତାର ଆଉ ବି କଲରମାନେ ଆସବା। ଦେଖୁନ୍, ଆହୁରି ବି କଲରମାନେ, ଭେରାଇଟିମାନେ ମିଲିଯିବା। ତ ଆଜିର ଭିଡିଓଟା ଆମେ ବେଶୀ ଲମ୍ବା ନାଇଁ କରୁ। ଆଉ ଦେଖୁନ୍, ଶାଢ଼ୀମାନେ ଡିସପ୍ଲେରେ ବି ଅଛେ, ଆପଣମାନେ ନେଇ ପାରବେ। ଇତାର ରେଟ୍‌ମାନେ ବି ଜାନବାରକେ ଚାହେବେ ବେଲେ ମ୍ୟାଡମକୁ ସ୍କ୍ରିନଶଟ ନେଇକରି ପଠାବେ ବେଲେ ମିଲିଯିବା। ଏଇଟା ଗୋଟେ କଲେକ୍ସନ। ଏଇଟା 1700ରେ କଲେକ୍ସନ ଆସବା। 1700, ମାତ୍ର 1700ରେ କଲେକ୍ସନ ଆସବା। 1700ରେ କଲେକ୍ସନ ଆସବା। ଏଇଟା ଗୋଟେ କଲେକ୍ସନ ଦେଖୁନ୍, ବହୁତ ବଢ଼ିଆ ଅଛେ, ବହୁତ ସୁନ୍ଦର ଅଛେ ଏଇଟା। ଆଞ୍ଚଲ ସେଟ୍‌ଟା, ଏଇଟା ବଡି ସେଟ୍, ଏଇଟା କଲେକ୍ସନ ବି 1700ରେ ଆସବା। ଏଇଟା କେତେ ଆସୁଛେ? 1700ରେ ଆସବା। 1700ରେ ଆସୁଛେ ଦେଖୁନ୍। ତାରପରେ ଦେଖୁନ୍ ଆଉ ଗୋଟେ କଲେକ୍ସନ, ଏଇଟା ବହୁତ ବଢ଼ିଆ କଲେକ୍ସନ। ଏଇ ଡିଜାଇନଟା ଆପଣମାନେ ଅଲଗା କଲରମାନକେ ଦେଖୁଥିବେ। ତ ଇହାଦେ ଦେଖୁନ୍, ହ୍ୱାଇଟ ଉପରେ ଆସିଛେ, ଗ୍ରୀନ ଉପରେ ଆସିଛେ। ଏଇଟା ମାତ୍ର 1800ରେ ଆସବା। ଆଚ୍ଛା, 1800। ତାର ବି କଲରମାନେ ଆସବା। ଆଚ୍ଛା, କଲର ଦେଖୁନ୍, ଏଇ ଅରେଞ୍ଜଟା ଭଲ ଲାଗୁଛେ, କଫିଟା ବି ଭଲ ଲାଗୁଛେ, ହ୍ୱାଇଟଟା ବି ଭଲ ଲାଗୁଛେ। ଦେଖୁନ୍, ଏଇଟା ଗୋଟେ କଲେକ୍ସନ ଦେଖୁନ୍, ଆପଣମାନଙ୍କର ଲାଗି ବହୁତ ସୁନ୍ଦର କଲେକ୍ସନ। ଏଇଟା 2300ରେ ଆସବା। ଦେଖୁନ୍, ମାତ୍ର 2300 ଟଙ୍କାରେ ଏଇ କଲେକ୍ସନ ମିଲିଯିବା ଆପଣମାନକୁ। ଆଉ ଗୋଟେ କଲେକ୍ସନ ଦେଖୁନ୍, ଆପଣମାନଙ୍କର ଲାଗି ମଠା ବ୍ଲାକରେ ଆସିଛେ, ବହୁତ ବଢ଼ିଆ ଆସିଛେ। ଏଇ କଲେକ୍ସନ ବି 2300ରେ ଆସବା। ଆଚ୍ଛା, 2300ରେ ମିଲିଯିବା ଆପଣମାନକୁ। ତ ଯେନ୍‌ମାନେ ବି ତାଙ୍କର ଫାର୍ଷ୍ଟ ଭିଡିଓ ନୁହେଁ ଦେଖନ୍, ମୁଇଁ ଡିସକ୍ରିପସନରେ ଦେଇଦେମି, ଆପଣମାନେ ଯାଇକରି ଫାର୍ଷ୍ଟ ଭିଡିଓକେ ବି ଭିଜିଟ କରିପାରବେ। ଏଇଟା 2200ରେ ଆସବା। ଆଚ୍ଛା, 2200ରେ ମିଲିଯିବା ଏଇ କଲେକ୍ସନ ଦେଖୁନ୍। ତାରପରେ ଦେଖୁନ୍, ଏଇଟା ଆଉ ଗୋଟେ କଲେକ୍ସନ ଆପଣମାନଙ୍କର ଲାଗି, ଏଇଟା ବହୁତ ବଢ଼ିଆ ସୁନ୍ଦର କଲେକ୍ସନଟେ। ଏଇଟା ବି 2200ରେ ଆସବା। ଏଇଟା ବି ଦେଖୁନ୍, 2200ରେ ମିଲି ପାରବା ଆପଣମାନଙ୍କର ଲାଗି। ତାରପରେ ଦେଖୁନ୍, ଆଉ ଗୋଟେ କଲେକ୍ସନ, ମଠା ବର୍ଡର, ମଠା ଆଞ୍ଚଲରେ ମିଲବା। ଶାଢ଼ୀଟା ଦେଖୁନ୍, ବହୁତ ବଢ଼ିଆ ମୟୂର ଡିଜାଇନ ସାଙ୍ଗେ ଆସବା, ବହୁତ ହି ସୁନ୍ଦର କଲେକ୍ସନ ଦେଖିପାରୁଛନ୍ ଆପଣମାନେ। ବୈଷ୍ଣବୀ ହ୍ୟାଣ୍ଡଲୁମ୍, ସୁମନ ମେହେରଙ୍କର ହାତରୁ ଦେଖୁନ୍। ଏଇଟା 2300ରେ ଆସବା। ଆଚ୍ଛା, 2300 ଟଙ୍କାରେ ଏଇ କଲେକ୍ସନ ପାଇପାରବେ ଆପଣମାନେ। ଏଇଟା ଗୋଟେ ଦେଖୁନ୍, ସପ୍ତା ପଟ ଡିଜାଇନରେ ଶାଢ଼ୀ, ତାର ସାଙ୍ଗେ ମଠା ବର୍ଡର, ମଠା ଆଞ୍ଚଲ ମିଲବା ଦେଖୁନ୍ ଆପଣମାନଙ୍କର ଲାଗି। ଇତାର ପ୍ରାଇସଟା? 2300ରେ ଆସବା। ଆଚ୍ଛା, 2300ରେ ଏଇ କଲେକ୍ସନ ବି ମିଲିଯିବା ଆପଣମାନକୁ। ଆଉ ଗୋଟେ କଲେକ୍ସନ ଦେଖୁନ୍, ଏଇଟା ଆପଣମାନଙ୍କର ଲାଗି ବହୁତ ହି ସୁନ୍ଦର, ବହୁତ ହି ବଢ଼ିଆ, ଗର୍ଜିୟସ୍, ମାନେ ବର୍ଡର ବାଲା ଅଛେ, କିନ୍ତୁ ଦେହଟା ହାଫ ହାଫ ଟାଇପ, ହାଫନୁ ଟିକେ କମ୍ ଅଛେ ତଲେ, ଉପରେ ଟିକେ ବେଶୀ ଅଛେ ଦେଖୁନ୍। 2400ରେ ସେ କଲେକ୍ସନ ଆସବା। 2400 ନାଇଁ? 2400। ଏଇଟା ଗୋଟେ ଦେଖୁନ୍ ସପ୍ତା ଡିଜାଇନ, ଆଉ ଗୋଟେ ଦେଖୁନ୍ ବଢ଼ିଆ ଶାଢ଼ୀଟେ, ବହୁତ ବଢ଼ିଆ ରହୁଛେ ଏଇଟା। 2400ରେ ଆସବା। ଏଇଟା ବି ଦେଖୁନ୍ 2400ରେ ମିଲିଯିବା ଆପଣମାନକୁ। ଅରେଞ୍ଜ। ଯେନ୍‌ମାନେ ଯେନ୍ଟା ସ୍କ୍ରିନଶଟ ନେବେ, ସେ ପର୍ଟିକୁଲାର ଖାଲି ଶାଢ଼ୀର ଆମେ ଫଟୋ ପଠେଇ ପାରମୁ, କାହେଁ ଯେ ବହୁତ ଭିଡ଼ ରହୁଛନ୍, ତ ସେପାରେଟଲି ସବୁର ଫଟୋମାନେ ଏବେ ପଠେଇ ନାଇଁ ହୁଏ। ନାଇଁ ହୁଏ, ଦଶହରା ଚାଲିଛେ। ଦଶହରା ଚାଲିଛେ। ସେତାର ଲାଗି। ତ ଯେନ୍ଟା ପର୍ଟିକୁଲାର କେନ୍ସି ବି ଯଦି କଲେକ୍ସନର ଆପଣମାନେ ସ୍କ୍ରିନଶଟ ଦଉଛନ୍ ବେଲେ ଆମେ ତାର ସେପାରେଟ ଫଟୋ ପଠେଇ ପାରମୁ। ଆଚ୍ଛା, ବହୁତ ବଢ଼ିଆ। ତାରପରେ ଦେଖୁନ୍, ଆଉ ଗୋଟେ କଲେକ୍ସନ ଏଇଟା ଆସିଛେ ଆପଣମାନଙ୍କର ଲାଗି, ବହୁତ ବଢ଼ିଆ ଅଛେ। ଡାର୍କ ବ୍ଲୁ କଲରରେ ଦେଖୁନ୍, ପୁରା ମାନେ ବର୍ଡର ଆସବା, ଦେହଟା 3D ଟାଇପରେ କାମ ଆସୁଛେ, ବହୁତ ସୁନ୍ଦର ଆସୁଛେ। ଏଇଟା କେତେ ଆସବା? ଏଇଟା 2600ରେ ଆସବା। ଆଚ୍ଛା, 2600ରେ। ସେ ସବୁଥିରେ ବ୍ଲାଉଜ ପିସ୍ ନାଇଁ ଆସେ। ଯଦି ବ୍ଲାଉଜ ପିସ୍ ମାନଙ୍କୁ ଦରକାର ବେଲେ ବ୍ଲାଉଜ ପିସ୍ ବି ଆଭେଲେବଲ ଅଛି, matching blouse piece. Matching blouse piece ବି ମିଲିଯିବା ଆପଣମାନଙ୍କୁ। ଆଉ ଗୋଟେ କଲେକ୍ସନ ଦେଖୁନ୍ ଆପଣମାନଙ୍କର ଲାଗି, ଏଇଟା ବହୁତ ସୁନ୍ଦର କଲେକ୍ସନ, ବହୁତ ବଢ଼ିଆ କଲେକ୍ସନ। 2500ରେ ଆସବା ସେଟା। 2500ରେ ମିଲିଯିବା ଏଇ କଲେକ୍ସନ ଆପଣମାନଙ୍କର ଲାଗି। ଏଇଟା ତ ଶାଢ଼ୀଟା ବଢ଼ିଆ ଲାଗୁଛେ ଦେଖୁନ୍, ଟେରାକୋଟା ଡିଜାଇନ ଆସୁଛେ। ପୁରା ସାଇନିଂ କଲର ଅଛେ ଏଇଟା। ସାଇନିଂ କଲର ଅଛେ, ଟିକେ ଉଲ୍ଟେଇ ଦେବେ ଶାଢ଼ୀଟାକେ। ତ ବହୁତ ବଢ଼ିଆ ଶାଢ଼ୀ, ସାଇନିଂ କଲରରେ ଆସୁଛେ, ବହୁତ ବଢ଼ିଆ ରହୁଛେ। ବର୍ଡର ବି ଛୋଟ ବର୍ଡର ଅଛେ, କିନ୍ତୁ ମେରୁନ କଲରରେ ମିଲବା ଆପଣମାନଙ୍କୁ ବର୍ଡର। ବାह, ଏଟା ସେଇଟା। ଓ, ଉଲ୍ଟା ପୁଲ୍ଟା। ପୁଲ୍ଟା ଅଛି। ଆଚ୍ଛା। ଇ ଶାଢ଼ୀଟା ଦେଖୁନ୍, ସେ ଆମେ ଯେନ୍ ଖାଉଥିଲେ ଛୋଟ ବେଲେ ଗୁରୁ ଚେଲା ଡିଜାଇନ, ହେନ୍ତା ଗୁରୁ ଚେଲା ଡିଜାଇନ ଟାଇପର ଟେରାକୋଟା ଅଛେ। ଦେଖୁନ୍, ଇଆଡ଼େ ଗୁଟେ ମୁଡ୍ ଅଛେ, ଇଆଡ଼େ ଗୁଟେ ମୁଡ୍ ଅଛେ, ସାଇନିଂ ଡିଜାଇନର ଅଛେ। ଦେଖୁନ୍, ବହୁତ ବଢ଼ିଆ ଅଛେ, ବହୁତ ସୁନ୍ଦର ଅଛେ, ବହୁତ ବଢ଼ିଆ ଲାଗବା ଦେଖୁନ୍। ଆଉ ଇ କଲରଟା ନୂଆ ଆସିଛେ, ଆଉ କମ ଦାମରେ ଆସିଛେ, ବହୁତ ବଢ଼ିଆ ଅଛେ। କେତେ କହିଲେ ଏଇଟା? 2600ରେ ଆସବା। ଆଚ୍ଛା, 2600ରେ ଆସୁଛେ ଏଇଟା। ତାରପରେ ଦେଖୁନ୍, ଆଉ ଗୁଟେ କଲେକ୍ସନ ଦେଖୁନ୍, ଏଇଟା ଆପଣମାନଙ୍କର ଲାଗି ବହୁତ ବଢ଼ିଆ ଟେରାକୋଟା ଡିଜାଇନ ସାଙ୍ଗେ ମିଲୁଛେ ଦେଖୁନ୍। 2700ରେ ଆସବା। 2700ରେ ମିଲବା ଦେଖୁନ୍ ଏଇଟା ଆପଣମାନଙ୍କର ଲାଗି। ଇ କଲେକ୍ସନର ଅର୍ଡର ଥିଲା, ତ ଏବେ ଦୁଇ ପିସ୍ ମାତ୍ର ଆଭେଲେବଲ ଅଛେ। ଯେନ୍ ମାନେ ଅର୍ଡର କରବାର ଲାଗି ଚାହବେ ତ ଅର୍ଡର କରି ପାରବେ। ଆଚ୍ଛା, ଏଇଟା କେତେ ପଡୁଛେ ଏଇଟା? 2700 ଆସୁଛେ। ଆଚ୍ଛା, 2700ରେ ମିଲୁଛେ ଦେଖୁନ୍। ତାରପରେ ଏଇଟା ଗୁଟେ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଏଇଟା ବି, ବହୁତ ସୁନ୍ଦର ଲାଗୁଛେ। ପୁରା ଶାଢ଼ୀଟା ଲାଇଟିଂ ଆସୁଛେ, ବର୍ଡର ବି ବଢ଼ିଆ ଅଛେ। ଏଥିରେ ବ୍ଲାଉଜ ପିସ୍ ଆଇବା? ବହୁତ ସୁନ୍ଦର, ବ୍ଲାଉଜ ପିସ୍ ନାଇଁ ଆସେ। ଆଚ୍ଛା, ବ୍ଲାଉଜ ପିସ୍ ନାଇଁ ଆସେ ଦେଖୁନ୍। ବହୁତ ସୁନ୍ଦର। କେତେ ଆସବା କହିଲେ ଏଇଟା? 2700 ଆସବା। 2700। ତାରପରେ ଏଇଟା ଗୁଟେ ଦେଖୁନ୍, ଲାଇଟ୍ କଲରରେ ଅଫିସିଆଲ ପ୍ୟାଟର୍ନ କୁହାଯିବା ଏଇଟା ଦେଖୁନ୍। ଅଫିସ ପତର ଯେନ୍ ମାନେ ବି ଯାଉଛନ୍, ଡେଲି ୟୁଜ୍ ଲାଗି ଏଇଟା ନେଇ ପାରବେ, ବହୁତ ବଢ଼ିଆ ରହେବା କଲେକ୍ସନ। ଇ କଲେକ୍ସନ ବି 2700 ଆସବା। 2700ରେ ମିଲବା ଇ କଲେକ୍ସନ ଆପଣମାନଙ୍କର ଲାଗି। ହାଫ ହାଫ ଡିଜାଇନରେ ଦେଖୁନ୍, ବଢ଼ିଆ ଶାଢ଼ୀଟେ ନେଇକରି ଆସଲେ ଆପଣମାନଙ୍କର ଲାଗି, ବହୁତ ବଢ଼ିଆ ଅଛେ। ଇ କଲେକ୍ସନ ବି 2700 ଆସବା। ଆଚ୍ଛା, 2700ରେ ମିଲି ପାରବା ଏ କଲେକ୍ସନ। ତାରପରେ ଦେଖମା ଆଉ ଗୁଟେ କଲେକ୍ସନ, ଛୋଟ ବଡ଼ରେ ଅଛେ, ବ୍ଲୁ, ହ୍ୱାଇଟ୍, ବ୍ଲାକ୍ କଲରରେ ଅଛେ। ଆଞ୍ଚଲଟା ବି ଦେଖୁନ୍ ବଢ଼ିଆ ରହେବା, ବହୁତ ସୁନ୍ଦର ଆଞ୍ଚଲ ପାଇବେ ଆପଣମାନେ। ଏଇଟା କେତେ ଆସବା? ଇ ଶାଢ଼ୀ ମାତ୍ର 2800ରେ ଆସବା। ଆଚ୍ଛା, 2800ରେ ମିଲବା ଇ ଶାଢ଼ୀଟା ଆପଣମାନଙ୍କର ଲାଗି। Terracotta design. ତାରପରେ ଦେଖୁନ୍ କେନ୍ତା ସୁନ୍ଦର କାମ ଆସୁଛେ, କଫି କଲରରେ ଦେଖୁନ୍ କାମ ଆସବା। ଇ ଶାଢ଼ୀଟା ବି ବହୁତ ବଢ଼ିଆ ପଡ଼ସି, ବହୁତ ଲୋକ ଅର୍ଡର ବି କରସନ୍, ଆଉ ଘିନି କରି ବି ଘରକେ ଆସିକରି ବି ନେସନ୍। ଏଇଟା କେତେ ଆସୁଛେ? 2700ରେ। ଆଚ୍ଛା, 2700ରେ ଦେଖୁନ୍। ତାରପରେ ଦେଖୁନ୍ ଆଉ ଗୁଟେ କଲେକ୍ସନ ଏଇଟା ଆପଣମାନଙ୍କର ଲାଗି, ଏଇଟା ଧଡ଼ି କମ କାମ ବାଲା, ସପ୍ଟା ଡିଜାଇନ ବାଲା ଦେଖୁନ୍। ଏଇଟା କେତେ ଆସବା? 3200ରେ ଆସବା। ଆଚ୍ଛା, 3200 ଟଙ୍କାରେ ମିଲବା ଇ ଶାଢ଼ୀ ଆପଣମାନଙ୍କର ଲାଗି। ତ ଘରକେ ଯେତେବେଲେ ଭିଜିଟ କରବେ ଆପଣମାନେ, ସାଇନିଂ ଆଞ୍ଚଲ ଅଛେ। ହଁ, ସାଇନିଂ ଆଞ୍ଚଲ ଏନ୍ତା ଅଛେ। ଆଚ୍ଛା, ଦେଖୁନ୍, ସାଇନିଂ ଆଞ୍ଚଲରେ ମିଲୁଛେ, ଦେଖୁନ୍, ବହୁତ ବଢ଼ିଆ ରହୁଛେ ଇ ଶାଢ଼ୀଟା ଆପଣମାନଙ୍କର ଲାଗି। ଆଉ ଗୁଟେ ଜିନିଷ ମୁଇଁ କହେମି, ଯେତେବେଲେ ଭିଜିଟ କରବେ ଆପଣମାନେ ଘରକେ, ଦେଖୁନ୍, ସାମନାରେ ଆପଣମାନଙ୍କର ଲାଗି କଟନ ଶାଢ଼ୀ, କଟନ ପ୍ରିଣ୍ଟେଡ ଶାଢ଼ୀ ବି ବଢ଼ିଆ ବଢ଼ିଆ କଲେକ୍ସନ ଅଛେ, ଆପଣମାନେ ନେଇ ପାରବେ। ସେଟା ହାତ ବୁନା ନୁହେଁ, ଆଉ ସେଟା କିନି ଆପଣମାନଙ୍କୁ ପୁରା କଟନ ପ୍ରିଣ୍ଟେଡରେ ମିଲବା। ଦେଖୁନ୍, ଆଉ ଗୁଟେ କଲେକ୍ସନ ଦେଖୁନ୍, ଇଟା ଆପଣମାନଙ୍କର ଲାଗି। ଇ ଯେନ୍ ଦେଖାଲା, ଇଟା ଆଉ ଇଟା ସମାନ ରେଟ୍ ଆସବା? ଇଟା 3200 ଆସବା। ଆଚ୍ଛା, 3200। ଆଚ୍ଛା, 3200, ଇଟା 2800 ଆସବା। ଆଚ୍ଛା, 2800। ଦେଖୁନ୍, ଇ ଯେନ୍ ଫାର୍ଷ୍ଟ କଲେକ୍ସନ ଦେଖିଲେ, ଇଟା ଆପଣମାନଙ୍କୁ 3200ରେ ମିଲବା, ଇଟା ଆପଣମାନଙ୍କୁ 2800ରେ ମିଲବା। ବହୁତ ବଢ଼ିଆ ରହୁଛେ ଏଇ କଲେକ୍ସନଟା ବି ଆପଣମାନଙ୍କର ଲାଗି। ଆପଣମାନେ ଆସୁନ୍, ଥରେ ଭିଜିଟ କରୁନ୍, ବଢ଼ିଆ ବଢ଼ିଆ କଲେକ୍ସନ ମିଲି ପାରବା ଇନୁ। ଆଉ ଗୁଟେ କଲେକ୍ସନ ଦେଖୁନ୍, ଇଟା ବହୁତ ବଢ଼ିଆ। ଏତାର ଅଲଗା କଲର ଦେଖିଥିଲା, ସେଥିରେ ବ୍ଲାଉଜ ପିସ୍ ନାଇଁ ଥିଲା, ଏଥିରେ ବ୍ଲାଉଜ ପିସ୍ ବ୍ଲାଉଜ ପିସ୍ ଅଛେ ଦେଖୁନ୍, ପୁରା ଲାଇଟ୍ କଲରରେ। ଡିଜାଇନ ବି ଟିକେ ଅଲଗା ଅଛେ। ଅଲଗା ଅଛେ, ହଁ। ତାର ଆଞ୍ଚଲ ଡିଜାଇନ ବି ଅଲଗା ଅଛେ, ଫୁଲ ଆଞ୍ଚଲ। ଫୁଲ ଆଞ୍ଚଲ ଦେଖୁନ୍, ବହୁତ ବଢ଼ିଆ ରହୁଛେ। ଇଟା କେତେ ଆସୁଛେ? ବଡିଟା ଦେଖମା, ଇଟା 3500 ଆସବା। ଆଚ୍ଛା, 3500ରେ ମିଲି ପାରବା ଆପଣମାନଙ୍କୁ। ଦେଖୁନ୍, ବହୁତ ବଢ଼ିଆ। ଥାନ କଲେକ୍ସନ ଦେଖମା ଏବେ। ଥାନ କଲେକ୍ସନ, ଥାନ ଡିଜାଇନ, ପେପର ଡିଜାଇନ, ପଟା ଡିଜାଇନ ବି କହେସନ୍ ବହୁତ ଲୋକ। ଆଉ ଇ କଲେକ୍ସନ ମାନେ ବଢ଼ିଆ ପଡ଼ସି, ବହୁତ ସୁନ୍ଦର ପଡ଼ସି। ଦେଖୁନ୍, କଲେକ୍ସନଟା କେନ୍ତା ମସ୍ତ ଲାଗୁଛେ। ଶ୍ରୀଯନ୍ତ୍ର ଟାଇପର ଡିଜାଇନ ହେଇକରି ଫୁଲ ଡିଜାଇନ ଅଛେ। ଆଉ ଇନୁ ଦେଖୁନ୍, ବହୁତ ବଢ଼ିଆ ବ୍ଲାଉଜ ପିସ୍ ବି ପାଇଯିବେ। ହଁ। ତାର ଆଞ୍ଚଲ ସାଇଡ୍। କପଡ଼ା ପୁରା 120, 120 ଫାଇନ୍ କ୍ୱାଲିଟିର କପଡ଼ା ସାଙ୍ଗେ ଡିଜାଇନ ସବୁ ସୁନ୍ଦର ଆଉ କ୍ଲିୟର କାମ ସାଙ୍ଗେ ମିଲବା। ଇଟା କେତେ ଆସବା? 3500 ଆସବା। ଆଚ୍ଛା, 3500ରେ ମିଲବା। ଇଟା ଗୁଟେ ଦେଖୁନ୍ ଶାଢ଼ୀ। ଇ ଶାଢ଼ୀଟା ଯିଏ ନେବେ, ମୁଇଁ କହୁଛେଁ ବିନ୍ ଦେଖିକରି, ବିନ୍ ଛୁଇଁକରି ବଢ଼ିଆ ପଡ଼ବା। ଆଉ ଇ ବର୍ଡର ଯେନ୍ ମାନେ ବି ନେସନ୍, କପଡ଼ା ବଢ଼ିଆ ପଡ଼ସି। କପଡ଼ାକେ ଛିଉଁ ଛିଉଁ ଲାଗଲାନ କି ବହୁତ ପାଲିଶ କପଡ଼ା ଅଛେ ବାଗିର, ଆଉ କପଡ଼ା ପାଲିଶ ଅଛେ ବି ଦେଖୁନ୍, ଆଉ ତାର ସାଙ୍ଗେ ଡିଜାଇନ ବି ଦେଖୁନ୍, ପୁରା ଖୁଲମା ଶାଢ଼ୀଟାକେ ଦେଖୁନ୍, ଏନ୍ତା କିଛି ଆଞ୍ଚଲ ସାଇଡଟା ମିଲା। ଖୁଲି ଦେବେ ଟିକେ ପୁରା ଶାଢ଼ୀକେ। ଦେଖୁନ୍, ପୁରା ଜେଣ୍ଟଲ ଲାଗବା ଶାଢ଼ୀଟା। ଆଚ୍ଛା, ବ୍ଲାଉଜ ପିସ୍ ବି ମିଲବା। ବ୍ଲାଉଜ ପିସ୍ ବି ମିଲବା। ଆଉ ଶାଢ଼ୀର ପୁରା ମାନେ ଦେହେ ସାଙ୍ଗେ ମାନେ ମୁହଁଟା ବି ଦେଖି ଦଉନ୍ କେନ୍ତା ବଢ଼ିଆ ଅଛେ। ଆଉ ଥରେ ଉଲ୍ଟେଇ ଦେବେ ଶାଢ଼ୀଟାକେ, ମସ୍ତ ରହେବା କଲେକ୍ସନ। ଇ ବର୍ଡରଟା ପୁରା ଜେଣ୍ଟଲ ଲାଗ୍ସି, ଇ ଡିଜାଇନଟା ବି ଜେଣ୍ଟଲ ଲାଗ୍ସି। ଦେଖୁନ୍, ବହୁତ ବଢ଼ିଆ କପଡ଼ା, ଫାଇନ୍, 120, 120 ସାଙ୍ଗେ ମିଲବା। ଇଟା କେତେ ଆସବା? ମାତ୍ର 3400ରେ ଆସବା। ଆଚ୍ଛା, 3400ରେ ଇ କଲେକ୍ସନ ମିଲିଯିବା। ପୁରା ବେଟର କ୍ୱାଲିଟିର ଡିଜାଇନ ବି ଆଉ କଲେକ୍ସନ ବି ବେଟର କ୍ୱାଲିଟି ମିଲବା ଆପଣମାନଙ୍କୁ। ତାରପରେ ଆଉ ଗୁଟେ କଲେକ୍ସନ ଦେଖୁନ୍, ଆପଣମାନଙ୍କର ଲାଗି ବଢ଼ିଆ କଲେକ୍ସନଟେ, ବ୍ଲୁ ଉପରେ ଟେରାକୋଟା ଡିଜାଇନ ଆଉ ବର୍ଡର ଡିଜାଇନ ବି ଅଛେ। ଦେଖୁନ୍, ପ୍ଲେନ୍ ବର୍ଡର ଥାଇକରି ଡିଜାଇନ ଅଛେ, ବହୁତ ବଢ଼ିଆ ଅଛେ। ଆଞ୍ଚଲଟା ବି ଦେଖୁନ୍, ବହୁତ ସୁନ୍ଦର ସପ୍ଟା କାମ ଟିକେ ଟିକେ ଅଛେ, ପ୍ରଜାପତି ଟାଇପର ଫୁଲ ଡିଜାଇନ ମିଲବା ଆପଣମାନଙ୍କୁ। ଇତାର ରେଟଟା? ମାତ୍ର 3500ରେ। 3500ରେ ମିଲବା ଇ କଲେକ୍ସନ। ତାରପରେ ଦେଖୁନ୍, ଇଟା ଗୁଟେ ଲହରିଆ ଲହରିଆ ଟାଇପର ଡିଜାଇନ ମିଲୁଛେ ଆପଣମାନଙ୍କର ଲାଗି। ଆଉ ଇନୁ ଦେଖୁନ୍ ତଲେ କେନ୍ତା କାମ ହେଇଛେ, ବଢିଆ। ଇଟା କେତେ ଆସୁଛେ? 3200ରେ ଆସବା। 3200ରେ ଇ କଲେକ୍ସନ ମିଲିଯିବା। ଆଁଚଲଟା ବି ଦେଖୁନ୍ ବହୁତ ସୁନ୍ଦର ଛୋଟ ଛୋଟ କାମ ସାଙ୍ଗେ ମିଲିଯିବା। ଟେରାକୋଟା ଡିଜାଇନରେ ଦେଖୁନ୍ ଆଉ ଗୁଟେ କଲେକ୍ସନ ଆପଣମାନଙ୍କର ଲାଗି ଆସିଛେ, ପେପର ଡିଜାଇନ, ତାର ସାଙ୍ଗେ ବର୍ଡର ଡିଜାଇନ ବି ଅଛେ। ଗ୍ରୀନ କଲର ଉପରେ ଆସବା, ଟେରାକୋଟା ଡିଜାଇନ ବି କାମ ହେଇଛେ। ଦେଖୁନ୍ ବହୁତ ବଢିଆ ରହୁଛେ। ଆଁଚଲଟା ବି ଦେଖୁନ୍ ବହୁତ ସୁନ୍ଦର ମିଲୁଛେ। ଇଟା କେତେ ରେଟ୍ ଆସୁଛେ? 2900ରେ। ଆଚ୍ଛା, 2900ରେ ମିଲି ପାରବା ଇ କଲେକ୍ସନ ଆପଣମାନଙ୍କର ଲାଗି। ମୟୂର ପଏଙ୍କର ଡିଜାଇନ ସାଙ୍ଗେ ଆଉ ଗୁଟେ କଲେକ୍ସନ ଦେଖୁନ୍ ଆସିଗଲା ଆପଣମାନଙ୍କର ଲାଗି। କେନ୍ତା ବଢିଆ ଲାଗୁଛେ ଶାଢ଼ୀଟା ଦେଖୁନ୍, କମେଣ୍ଟ କରି କରି ବତାବେ। ଦେଖୁନ୍ ଶାଢ଼ୀଟା ମସ୍ତ ରହେବା। ଇଟା କେତେ ଆସବା? 3200 ଆସବା। କେତେ ଇଟା? 3200ରେ ଆସବା। 3200, ମାତ୍ର 3200ରେ ପାଇପାରବେ ଇ କଲେକ୍ସନଟା ଆପଣମାନେ। ତାରପରେ ଆଉ ଗୁଟେ ଦେଖୁନ୍, ଇଟା ଗୁଟେ ବଢିଆ ଡିଜାଇନ ନେଇକରି ଆସିଛନ୍ ଆପଣମାନଙ୍କର ଲାଗି। ବହୁତ ହି ସୁନ୍ଦର ଡିଜାଇନ, ବର୍ଡର ଡିଜାଇନ ଅଛେ, ଆଉ ବର୍ଡର ଡିଜାଇନରେ ବି ଟେରାକୋଟା ଡିଜାଇନ ଆସୁଛେ। ଦେଖୁନ୍, ଦେଖୁନ୍, ଆଁଚଲଟା ବି ଏନ୍ତା କିଛି ମିଲବା ଆପଣମାନକୁ। ଇତାର ପ୍ରାଇସଟା? ମାତ୍ର 3500ରେ। ଆଚ୍ଛା, 3500ରେ ମିଲି ପାରବା ଆପଣମାନକୁ। ତାରପରେ ଯିମା ଆଉ ଟିକେ ଉଚ୍ଚା ରେଟ୍‌ର ଶାଢ଼ୀ ମାନେ ଦେଖମା, ଯେନ୍ଟା କି ବର୍ଡର ଡିଜାଇନ ଆଉ ମୟୂର ଡିଜାଇନ ସବଟା ମିଲନ ଟାଇପର ଡିଜାଇନ ଅଛେ ଏଥିରେ। ଦେଖୁନ୍ ଆପଣମାନକୁ ବହୁତ ବଢିଆ ରହେବା ଏଇ କଲେକ୍ସନଟା। ଇଟା କେତେ ଆସବା? ମାତ୍ର 4500 ଆସବା। ଆଚ୍ଛା, 4500ରେ ମିଲି ପାରବା ଏଇ କଲେକ୍ସନ। ବ୍ଲାଉଜ ପିସ୍ ବି ମିଲବା ଆପଣମାନକୁ। ବ୍ଲାଉଜ ପିସ୍ ବି ମିଲବା ଇ ଶାଢ଼ୀରେ। ତାରପରେ ଦେଖମା ଆଉ ଗୁଟେ କଲେକ୍ସନ, ଇଟା ଡବଲ ବର୍ଡରରେ ଦେଖୁନ୍ ଅଛେ। କଲର କମ୍ବିନେସନ ଆପଣମାନେ ଦେଖିକରି ଜାନି ପାରୁଥିବେ, ଇ ଶାଢ଼ୀ ମାନେ ତ ଦେଖୁଥିବେ ଆପଣମାନେ। ଇତାର ଦୁଇ ତିନିଟା ଚାରିଟା କଲରର ଶାଢ଼ୀ ଆସି, ସେଇ ସୂତା ବର୍ଡରରେ ଆସି। ଆଉ ଇଟା କେତେ ପଡୁଛେ କହିଦେବେ? 5200। ଆଚ୍ଛା, 5200ରେ ଅଲଗା ଅଲଗା ଭେରାଇଟି, ଅଲଗା ଅଲଗା କଲର ବି ପାଇପାରବେ, କିନ୍ତୁ ଇ ଜାଗାରେ ଆପଣମାନଙ୍କୁ ଏବେ ଇ କଲର ଆଭେଲେବଲ ମିଲବା। ତାରପରେ ଦେଖୁନ୍ ଆଉ ଗୁଟେ କଲେକ୍ସନ, କୋଣାର୍କ ଡିଜାଇନ, ଡବଲ ବର୍ଡର। କୋଣାର୍କ ସାଙ୍ଗେ ମିଲୁଛେ ଦେଖୁନ୍ ବହୁତ ସୁନ୍ଦର ଡିଜାଇନ, ପଦମ ଫୁଲ ଡିଜାଇନ, କୋଣାର୍କ ମନ୍ଦିର ଡିଜାଇନ। ଆଁଚଲଟା ବି ସୂର୍ଯ୍ୟମୁଖୀ ଫୁଲ ଟାଇପର ଡିଜାଇନ ଟାଇପର କାମ ଅଛେ। ଡବଲ ବର୍ଡରରେ ଆସୁଛେ, ବ୍ଲାଉଜ ପିସ୍ ବି ମିଲବା ଆପଣମାନଙ୍କୁ ଶାଢ଼ୀରେ। ଦେଖୁନ୍ ପୁରା ଦେହଟାକେ ଦେଖୁନ୍, ବହୁତ ସୁନ୍ଦର ରହେବା। ଆଉ କାମ ବି ଦେଖୁନ୍। ପଦମ ଫୁଲ ଡିଜାଇନ ବି ଅଛେ। ହଁ, ପଦମ ଫୁଲ ଡିଜାଇନ ବି ପାଇବେ, ତାର ସାଙ୍ଗେ କୋଣାର୍କ ମନ୍ଦିରର ଡିଜାଇନ ବି ଦେଖୁନ୍ କେନ୍ତା ସୁନ୍ଦର ମିଲୁଛେ ଆପଣମାନଙ୍କୁ। ମାତ୍ର 5000ରେ। ଆଚ୍ଛା, 5000 ଟଙ୍କାରେ। ଆଠ କୁଠି ସପ୍ଟା ଡିଜାଇନ, ତାର ସାଙ୍ଗେ ଧଡ଼ି ସପ୍ଟା ଡିଜାଇନ, ବ୍ଲୁ ରେଡ୍ କଲରରେ ପାଉଛନ୍ ଆପଣମାନେ। ଦେଖୁନ୍, ବହୁତ ବଢିଆ, ବହୁତ ସୁନ୍ଦର। ପୁରା ପପୁଲାର ଶାଢ଼ୀ ଏଇଟା, ଆଠ କୁଠି ଡିଜାଇନଟା ବଏଲେ। ଏଇଟା କେତେ ଆସୁଛେ? 3800। 3800ରେ ମିଲି ପାରବା ଇ କଲେକ୍ସନ ଆପଣମାନଙ୍କର ଲାଗି। ତାରପରେ ଦେଖୁନ୍ ବଢିଆ କଲେକ୍ସନ, ସପ୍ଟାର କଲେକ୍ସନଟେ ଦେଖୁନ୍ କେନ୍ତା ବଢିଆଟା ଗୁଟେ ନେଇକରି ଆସିଛନ୍। ଆଉ ବର୍ଡର ବି ଟିକେ ଦେଖୁନ୍, ବହୁତ ବଢିଆ ରହେବା, ବହୁତ ସୁନ୍ଦର ରହେବା। କାମ ବି ଦେଖୁନ୍ ବଢିଆ ଅଛେ, ଫିନିସିଂ ଅଛେ, ଆଉ ସଫା ସଫା କାମ ସାଙ୍ଗେ ମିଲୁଛେ। ଦେଖୁନ୍, ସପ୍ଟା ପର ଶାଢ଼ୀ ସବୁବେଲେ ବହୁତ ବଢିଆ ପଡ଼ସି। ଆଉ ଇ ଶାଢ଼ୀଟା ଯେତେ ଧୁଉଥିବେ, ଇ ସପ୍ଟା ମାନେ ହେତ୍କି ସାଇନିଂ ଆସୁଥିବା। ଆଁଚଲଟା ବି ଦେଖିଲେ ଆପଣମାନେ କେନ୍ତା ବଢିଆ। ମାତ୍ର 4700। ଆଚ୍ଛା, 4700 ଟଙ୍କାରେ ମିଲୁଛେ ଇ ଶାଢ଼ୀ ଆପଣମାନଙ୍କର ଲାଗି। ଇଟା ଗୋଟେ କଲେକ୍ସନ ଦେଖୁନ୍, ବଢିଆ ରହୁଛେ, ବହୁତ ବଢିଆ। ବର୍ଡର ବି କିଛି ୟୁନିକ୍ ମିଲୁଛେ ଦେଖୁନ୍, ଆଉ ବର୍ଡରରେ ବି ସପ୍ଟା ଡିଜାଇନ ଅଛେ ଦେଖୁନ୍। ଆଉ ବର୍ଡରଟା ଛୋଟ ବର୍ଡର, ଡବଲ ବର୍ଡର ଥାଇକି ସାଇନିଂ ଅଛେ। ଦେହରେ ଦେଖୁନ୍ ବଢିଆ ସୁନ୍ଦର ଫୁଲ ଡିଜାଇନ, ବଢିଆ ଡୁଏଲ ଟୋନ କଲର ବାହାରବା ଶାଢ଼ୀରେ। ଆଁଚଲଟା ବି ଦେଖୁନ୍ ଆପଣମାନେ, ଇଟା କେତେ ଆସୁଛେ? 4100। ଆଚ୍ଛା, 4100 ଟଙ୍କାରେ ଇ କଲେକ୍ସନ ମିଲି ପାରବା। ଆଉ ଗୋଟେ କଲେକ୍ସନ ଦେଖୁନ୍, ଇଟା ଆପଣମାନଙ୍କର ଲାଗି ବଢିଆ ଅଛେ। ପେରେ ପେରେ ଡିଜାଇନ, ବାନ୍ଧ ଡିଜାଇନ, ସପ୍ଟା ଡିଜାଇନ, ସାତ କୁଠି ସପ୍ଟା ଡିଜାଇନ ମିଲୁଛେ, ଧଡ଼ି ସପ୍ଟା ଡିଜାଇନ ମିଲୁଛେ। ଆଁଚଲଟା ବି ଦେଖୁନ୍, ଡବଲ ଟାଇପର ଆଁଚଲ ମିଲୁଛେ, ଡବଲ ଡିଜାଇନ। ଇଟା କେତେ ଆସୁଛେ? ଦେଖୁନ୍ ଇ ଶାଢ଼ୀଟା। 5600। ଆଚ୍ଛା, 5600 ଟଙ୍କାରେ ଇ ଶାଢ଼ୀ ମିଲିଯିବା। ଉତ୍କଳ ଲକ୍ଷ୍ମୀର ଗୋଟେ ବେଷ୍ଟ କଲରଟେ ଅଛେ, ଦେଖୁନ୍ ଆପଣମାନଙ୍କର ଲାଗି। ବେଷ୍ଟ କଲେକ୍ସନଟେ ବି ଅଛେ, ଦେଖୁନ୍, ବେଷ୍ଟ କଲର ବି ଅଛେ, ଦେଖୁନ୍। ଫ୍ଲାୱାର ଡିଜାଇନ ଅଛେ, ବହୁତ ବଢିଆ ଡିଜାଇନ ଅଛେ। ନୂଆ ଡିଜାଇନଟେ ଅଛେ। ରେଡ୍ ୟେଲୋ ସ୍କାଏ ହେବା ନାଇଁ? ହଁ। ରେଡ୍ ୟେଲୋ ସ୍କାଏ କଲରରେ ମିଲୁଛେ ଶାଢ଼ୀଟା ଆପଣମାନଙ୍କର ଲାଗି। ଦେଖୁନ୍, ଇଟା କେତେ ରେଟ୍ ଆସୁଛେ? 5800। ଆଚ୍ଛା, 5800। କପଡ଼ା କ୍ୱାଲିଟି ଟିକେ ଦେଖିଦେମା। କପଡ଼ା ବି ବହୁତ ବଢିଆ ଫାଇନ୍ କ୍ୱାଲିଟିର କପଡ଼ା ମିଲିଯିବା ଆପଣମାନଙ୍କୁ। ପୁରା ସାଇନିଂ କଲର। ସାଇନିଂ ଅଛେ, କପଡ଼ା ପୁରା ବସିକରି ଅଛେ। ଦେଖୁନ୍, ବହୁତ ପୁରା ଦେଖମା ଆମେ ଆଉ ଗୋଟେ କଲେକ୍ସନ। ଦେଖୁନ୍, ବହୁତ ବଢିଆ। ଦେଖୁନ୍, କେନ୍ତା କଲର କେନ୍ତା ବଢିଆ ଲାଗୁଛେ ଦେଖୁନ୍, ଆଉ ଡିଜାଇନ ବି ଦେଖୁନ୍ କେନ୍ତା ବଢିଆ ମିଲୁଛେ ଯେ ଆପଣମାନଙ୍କୁ। ବହୁତ ସୁନ୍ଦର ରହେବା, ଡବଲ ବର୍ଡର ରହେବା, ସୁପାରୀ ଫୁଲ ବର୍ଡର ରହେବା। ଆଁଚଲଟା ବି ଦେଖୁନ୍, ଷ୍ଟାର ଷ୍ଟାର ଫୁଲ ଟାଇପର ଡିଜାଇନରେ ଆସୁଛେ ଦେଖୁନ୍। ଆଉ ବର୍ଡରରେ ବି ସେଇ ଫୁଲ ଡିଜାଇନ ଆସବା। ଇଟା କେତେ ଆସବା? ମାତ୍ର 5500। ଆଚ୍ଛା, 5500 ଟଙ୍କାରେ ଏଇ କଲେକ୍ସନ ମିଲିଯିବା। ଇଟା ଗୋଟେ କଲେକ୍ସନ ଦେଖୁନ୍, ବହୁତ ବଢିଆ, ବହୁତ ସୁନ୍ଦର। ଡବଲ ବର୍ଡର ଅଛେ, ମଝିରେ ଦୁଇଟା ବର୍ଡର। ଶାଢ଼ୀଟା ଦେଖୁନ୍, ସପ୍ଟା ଡିଜାଇନ ଅଛେ। ଆଁଚଲଟା ବି ଦେଖୁନ୍, ବହୁତ ସୁନ୍ଦର, ଗୋଲାପ ଫୁଲର ଡିଜାଇନ ସାଙ୍ଗେ ବି ମିଲୁଛେ। ଦେଖୁନ୍, ବହୁତ ବଢିଆ ଆସୁଛେ। ଏଟା ବ୍ଲାଉଜ ପିସ୍ ଆସବା। ଆଚ୍ଛା, ବ୍ଲାଉଜ ପିସ୍‌ଟା ବି ମିଲବା। ଦେଖୁନ୍ ଆପଣମାନଙ୍କୁ ବର୍ଡର ବାଲା ଗୋଲ୍ଡେନ କଲର ସୁପାରୀ ଫୁଲ ବର୍ଡରରେ ମିଲୁଛେ ଶାଢ଼ୀ। ଏଟା କେତେ ଆସବା? 6500। ଆଚ୍ଛା, 6500 ଟଙ୍କାରେ ଏଇ କଲେକ୍ସନ ମିଲିଯିବା ଆପଣମାନଙ୍କୁ। ତାରପରେ ଦେଖମା ଆଉ ଗୁଟେ, ଏଟା ଗୁଟେ ସୁନ୍ଦର ବେଷ୍ଟ କଲେକ୍ସନଟେ, ଯେନ୍ଟା କି ଥମ୍ବନେଲରେ ମ୍ୟାଡ଼ାମ ଧରିଥିଲେ ହାତେ। ବହୁତ ବଢ଼ିଆ ଅଛେ ଶାଢ଼ୀଟା ଦେଖୁନ୍, ବହୁତ ସୁନ୍ଦର ରହବା କଲେକ୍ସନ, ଏକ ନମ୍ବର ରହବା। ତାର ସାଙ୍ଗେ ଦେଖୁନ୍, ନୂଆ ଡିଜାଇନ ଅଛି। ଶଙ୍ଖ ଶଙ୍ଖର ଡିଜାଇନ ସବୁ ଆଡ଼େ ମିଲିଯିବା ଆପଣମାନଙ୍କୁ। ଆଉ ବର୍ଡର ଯେନ୍ ଅଛେ, ସୁପାରୀ ଫୁଲ ବର୍ଡର ଥାଇକରି ମଝିରେ ଧଡ଼ି କମ କାମ ବି ମିଲୁଛେ। ଆର୍ ଡିଜାଇନ ଦେଖୁନ୍ ଗୁଟେ କେନ୍ତା ମସ୍ତ ଡିଜାଇନ ଲାଗୁଛେ। ଇତାର ରେଟଟା କେତେ ଆସୁଛେ? 6500ରେ। 6500 ଟଙ୍କାରେ ଏ ଶାଢ଼ୀ ପାଇଯିବେ ଆପଣମାନେ, ରାମା ଗ୍ରୀନ କଲରରେ। ଡବଲ ବର୍ଡର କଲେକ୍ସନ ଦେଖମା ଇହାଚିନି। ଦେଖୁନ୍, ବଢ଼ିଆ ମନ୍ଦିର ଡିଜାଇନ, ତାର ସାଙ୍ଗେ ମୟୂରର ଡିଜାଇନ। ଏଟା ଗୁଟେ ଟାଇପର ରାମା ଗ୍ରୀନ କଲର କହେଲେ ବି ଚଲବା। ଦେଖୁନ୍, ବହୁତ ବଢ଼ିଆ ରହବା। ଏଟା କେତେ ଆସୁଛେ? 6000 ମାତ୍ର। ଆଚ୍ଛା, 6000 ଟଙ୍କାରେ ଏ କଲେକ୍ସନ ମିଲିଯିବା। ଏଟା ଗୁଟେ ଦେଖୁନ୍, ଆପଣମାନଙ୍କର ଲାଗି ହାତୀ ବାଲା ଡିଜାଇନ ସାଙ୍ଗେ ଅଛେ, ଡବଲ ବର୍ଡର, ମାଛ ବର୍ଡରରେ ଶାଢ଼ୀ, କେନ୍ତା ବଢ଼ିଆ ଲାଗୁଛେ ଦେଖୁନ୍। ବର୍ଡରରେ ହରିଣ ମାନଙ୍କର ଡିଜାଇନ, ଶଙ୍ଖର ଡିଜାଇନ ବି ମିଲୁଛେ। ଦେଖୁନ୍, ବହୁତ ସୁନ୍ଦର ରହବା। ଆଞ୍ଚଲଟା ବି ଦେଖୁନ୍, ବହୁତ ବଢ଼ିଆ ରହୁଛେ। ଏଟା କେତେ ଆସୁଛେ? ଏଟା ବି 6000। ଆଚ୍ଛା, 6000 ଟଙ୍କାରେ ଏଇ କଲେକ୍ସନ ମିଲିଯିବା ଆପଣମାନଙ୍କୁ। ଦେଖୁନ୍, ବହୁତ ବଢ଼ିଆ ରହୁଛେ। ତାରପରେ ଯିମା, ଦେଖମା ଆଉ ଗୁଟେ କଲେକ୍ସନ। ଏଟା ବି ଡବଲ ବର୍ଡର ଉପରେ ଅଛେ। କଲସର ଡିଜାଇନ ଅଛେ, ପ୍ରଜାପତି ଡିଜାଇନ ଅଛେ, ବର୍ଡର ମଝିରେ କଲସର ଡିଜାଇନ, ନଡ଼ିଆ, ମାନେ କଲସ ଉପରେ ନଡ଼ିଆ ବି ବସିଛେ। ଦେଖୁନ୍, ଆଞ୍ଚଲଟା ବି ଦେଖୁନ୍, ବହୁତ ବଢ଼ିଆ ଆସବା, ମାନେ ଡଲଫିନ ମାଛ ଡିଜାଇନରେ ମିଲୁଛେ। ଦେଖୁନ୍, ଇତାର ପ୍ରାଇସଟା କହିଦଉନ୍। ଏଟା ବି 6000ରେ ଆସବା। ଆଚ୍ଛା, ଇ ଶାଢ଼ୀଟା ବି ଆପଣମାନଙ୍କୁ ମାତ୍ର 6000 ଟଙ୍କାରେ ମିଲି ପାରୁଛେ। ଦେଖୁନ୍, ତାରପରେ ଆସିଗଲା ଇହାଚିନି ଆପଣମାନଙ୍କର ଲାଗି ରାମା ଗ୍ରୀନ କଲେକ୍ସନ। ଦେଖୁନ୍, ବହୁତ ବଢ଼ିଆ କଲେକ୍ସନ। ନର୍ତ୍ତକୀର ଡିଜାଇନ ସାଙ୍ଗେ ବ୍ଲୁ କଲର ବର୍ଡର ସାଙ୍ଗେ ଇନୁ ଦେଖୁନ୍, ଛତା ଛତା ଟାଇପର ଡିଜାଇନ, ଉପରେ ବି ମୟୂର ମାନଙ୍କର ଡିଜାଇନ ଅଛେ। ଦେଖୁନ୍। ତାର ଆଞ୍ଚଲ ବି ଅଲଗା ଅଛେ। ଆଞ୍ଚଲ ବି ଅଲଗା ଅଛେ, ମାଛ ଡିଜାଇନ ସାଙ୍ଗେ ଅଛେ, ବହୁତ ବଢ଼ିଆ ଅଛେ। ଆମେ ପ୍ରତ୍ୟେକ ଶାଢ଼ୀରେ ବତାବାର କେ ଚେଷ୍ଟା କରସୁଁ, ନର୍ତ୍ତକୀ ଅଛନ୍, ହାତୀ ଅଛନ୍, ମାନେ ମୟୂର ଅଛନ୍, ଇଥିର୍ ଲାଗି କି ମାନେ କେତେ ଲୋକଙ୍କର ମାନେ ହାତୀ ଗୋତ୍ର, ଦୀପ ଗୋତ୍ର ଥିସି, ସେଥିର୍ ଲାଗି ଶାଢ଼ୀ ମାନେ ନେଇ ନାଇଁ ପାରନ୍। ତ ଆମେ କ୍ଲିୟରଲି ବତେଇ ଦେସୁଁ କି ଶାଢ଼ୀରେ ଇଟା ଅଛେ। ଯଦି ଗୋଟେ ମେହେନ୍ଦି କଲରରେ, ପୁରା ସାଇନିଂ କଲରରେ ଅଛେ। ଆଚ୍ଛା, ବହୁତ ବଢ଼ିଆ ଅଛେ। ଦେଖୁନ୍, ବହୁତ ସୁନ୍ଦର ଅଛେ। ପ୍ରଜାପତି ଡିଜାଇନ ସାଙ୍ଗେ ବି। ହଁ, ଶଙ୍ଖ ଡିଜାଇନ, ପ୍ରଜାପତି, ଗମଲା ଡିଜାଇନ ସାଙ୍ଗେ ମିଲବା। ଦେଖୁନ୍। ଦେଖୁନ୍, ଇତାର ଆଞ୍ଚଲଟା ବି ଅଲଗା ଅଛେ। ଅଲଗା ଅଛେ। ଯେନ୍ଟା ଡବଲ ବର୍ଡରର ଦେଖୁଥିଲେ ଆଞ୍ଚଲ, ତାନୁ ଅଲଗା ଅଛେ। ଅଲଗା ଅଛେ। ଦେଖୁନ୍, ଏଟା କେତେ ଆସୁଛେ? ସାଇନିଂ କଲର, ଏଟା ବି ସେମ୍ ପ୍ରାଇସ୍ 6000ରେ ଆସବା। ଆଚ୍ଛା, 6000 ଟଙ୍କାରେ ମିଲିଯିବା। ଦେଖୁନ୍, ବହୁତ ବଢ଼ିଆ। ତାରପରେ ଦେଖୁନ୍, ଆପଣମାନଙ୍କର ଲାଗି ଏଇଟା ଗୋଟେ ଦେଖୁନ୍ ବେଷ୍ଟ କଲେକ୍ସନ, ବଢ଼ିଆ ଅଛେ। ଡବଲ ବର୍ଡରରେ, ବ୍ଲୁ କଲର ବର୍ଡରରେ ମିଲୁଛେ। ଦେଖୁନ୍, ବହୁତ ବଢ଼ିଆ ରହେବା। ଦେଖୁନ୍, ସିଂହ ମାନଙ୍କର ଡିଜାଇନ ଅଛେ, ବହୁତ ସୁନ୍ଦର ଅଛେ। ଆଞ୍ଚଲଟା ବି ଦେଖୁନ୍, ୟୁନିକ୍। ତାର ବି ଆଞ୍ଚଲ ୟୁନିକ୍ ଅଛେ। ଦେଖୁନ୍, ବହୁତ ବଢ଼ିଆ ଅଛେ। ଇତାର ରେଟଟା? ଏଟା ବି ସେମ୍ ପ୍ରାଇସ୍ 6000। ଆଚ୍ଛା, 6000। ଆଉ ଗୋଟେ କଲେକ୍ସନ ଦେଖୁନ୍, ପିଙ୍କ ଉପରେ ଛତା ଛତା ଡିଜାଇନ। ଟେରାକୋଟାର ରାଉଣ୍ଡ ଡିଜାଇନ ବି ମିଲୁଛେ, ହାତୀ ଡିଜାଇନ ବି ମିଲୁଛେ। ଦେଖୁନ୍। ତାର ଆଞ୍ଚଲଟା ବି ୟୁନିକ୍ ଅଲଗା ଆସବା। ଆଚ୍ଛା, ଅଲଗା ଅଛେ, ଡଲଫିନ ମାଛ ଡିଜାଇନ ସାଙ୍ଗେ। ଏଟା ବି 6000? ଏଟା ବି 6000। ଆଚ୍ଛା, ଏଟା ବି 6000ରେ ପାଇଯିବେ ଆପଣମାନେ। ଦେଖୁନ୍, ତ ଡବଲ ବର୍ଡର କଲେକ୍ସନ ଦେଖୁନ୍, କେନ୍ତା ସୁନ୍ଦର ସୁନ୍ଦର କଲେକ୍ସନ ମିଲୁଛେ ଆପଣମାନଙ୍କୁ। ଆପଣମାନେ ଥରେ ନିଶ୍ଚୟ ଭିଜିଟ କରୁନ୍ ଇନକେ। ଦେଖୁନ୍, ବର୍ଡର ମଝିରେ ଦେଖୁନ୍ ଶୁଆ ଶାଢ଼ୀ ଡିଜାଇନ, ଆଉ ଇନୁ ଦେଖୁନ୍ ନଲକୁଆଁ ଡିଜାଇନ। ପଦମ ଫୁଲ ବି ଅଛେ। ଆଚ୍ଛା, ହାତୀ ଡିଜାଇନ, ପଦମ ଫୁଲ ଡିଜାଇନ ବି ଅଛେ ବର୍ଡର ମଝିରେ। ଆଞ୍ଚଲଟା ବି ଦେଖୁନ୍। ଆଞ୍ଚଲଟା ବି ଦେଖୁନ୍, ୟୁନିକ୍ ଅଛେ। ୟୁନିକ୍ ଅଛେ, ବଢ଼ିଆ ଅଛେ, ଫୁଲ ଡିଜାଇନ ସାଙ୍ଗେ ଅଛେ। ଇତାର ରେଟଟା? ଏଟା ବି ସେମ୍ ପ୍ରାଇସ୍ 6000 ଆସବା। ଆଚ୍ଛା, 6000 ଟଙ୍କାରେ ଏଇ କଲେକ୍ସନ ମିଲିଯିବା ଆପଣମାନଙ୍କୁ। ଏଟା ଗୋଟେ କଲେକ୍ସନ ଦେଖୁନ୍, ବଢ଼ିଆ ରହୁଛେ, ବହୁତ ସୁନ୍ଦର ରହୁଛେ, ଗୁଲାପ ଫୁଲ ଡିଜାଇନ ସାଙ୍ଗେ। ଆଉ ଇନୁ ଦେଖୁନ୍ ଆପଣମାନଙ୍କୁ କୋଣାର୍କ କୋଣାର୍କ ଚକ୍ରର ଡିଜାଇନ ସାଙ୍ଗେ ମିଲୁଛେ, ବହୁତ ବଢ଼ିଆ ରହବା ଏଇ କଲେକ୍ସନଟା ବି। ଆଞ୍ଚଲଟା ବି ଆପଣମାନଙ୍କୁ ନଅଟା କୋଣାର୍କ ଚକ୍ରର ଡିଜାଇନ ସାଙ୍ଗେ ମିଲବା। ପୁରା ଶାଢ଼ୀଟାକେ ଦେଖୁନ୍, ବହୁତ ବଢ଼ିଆ ରହବା ଦେଖୁନ୍। ଏ ଶାଢ଼ୀର ଅର୍ଡର ଥିଲା, ଯେନ୍ ମାନେ ବି ଚାହିଁବେ ଅର୍ଡର କରିପାରବେ। ଅର୍ଡର କରିପାରବେ। ଦେଖୁନ୍, ତାରପରେ ଆଉ ଗୋଟେ କଲେକ୍ସନ ଦେଖୁନ୍, ଏଟା ବି ଦେଖୁନ୍, ତଲେ ଚାରଟା ବର୍ଡର, ଉପରେ ଦୁଇଟା ବର୍ଡର, ବହୁତ ବଢ଼ିଆ କଲେକ୍ସନ। ଦେଖୁନ୍ ଏତାର ଆଞ୍ଚଲଟା। ଆଚ୍ଛା, ବହୁତ ବଢ଼ିଆ ଆଞ୍ଚଲଟା ବି ଦେଖୁନ୍, ବହୁତ ସୁନ୍ଦର କାମରେ, ଫିନିସିଂ କାମରେ ମିଲୁଛେ। ଏଟା କେତେ ଆସୁଛେ? ଏଟା ମାତ୍ର 7000ରେ ଆସବା। ଆଚ୍ଛା, 7000 ଟଙ୍କାରେ ଏଇ କଲେକ୍ସନ ମିଲିଯିବା ଆପଣମାନଙ୍କୁ। ଦେଖୁନ୍, ବହୁତ ହି ସୁନ୍ଦର। ତାରପରେ ଦୀପ ଶାଢ଼ୀ ଦେଖୁନ୍ ଆସିଗଲା। ବହୁତ ବଢ଼ିଆ। ସାଇନିଂ କଲର ଅଛେ। ହଁ, ବର୍ଡର ବି ମାନେ ସୁନ୍ଦର କଲର। ଚଉଡ଼ା ବର୍ଡର ଅଛେ, କଲର କମ୍ବିନେସନ ବି ବହୁତ ସୁନ୍ଦର। ଆଉ ଲହରିଆ ଲହରିଆ ଟେଢା ଟେଢା ଟାଇପର ଡିଜାଇନ ବି ମିଲବା। ଆଞ୍ଚଲଟା ଦେଖୁନ୍, ଇ ଶାଢ଼ୀର ବହୁତ କାମ ହେଇଛେ ଦେଖୁନ୍, ବହୁତ ବହୁତ କାମ ମିଲିଯିବା ଆପଣମାନଙ୍କୁ ଆଞ୍ଚଲରେ ବି ଦେଖୁନ୍। ଇତାର ପ୍ରାଇସଟା କହିଦଉନ୍। ଇତାର ପ୍ରାଇସଟା ମାତ୍ର 6200ରେ ଆସବା। ଆଚ୍ଛା, 6200ରେ ମିଲିଯିବା ଦେଖୁନ୍। ତାରପରେ ଯିମା ଇହାଚିନି ତାଙ୍କର ୟୁନିକ୍ କଲେକ୍ସନ ମାନେ ଦେଖମା। ଦେଖୁନ୍, ଚକ୍ର ଡିଜାଇନ ମିଲବା, ରାମା ଗ୍ରୀନ ମିଲବା, ଆଉ ଇଟା ଗୁଟେ ଦେଖୁନ୍ ପିଙ୍କ କଲର ହେବା ନାଇଁ? Pink colour, light pink colour. ଆଚ୍ଛା, ଲାଇଟ୍ ପିଙ୍କ କଲରରେ ଚକ୍ରର ଡିଜାଇନ ପୁରା ବଢ଼ିଆ ରହୁଛେ ଇ ଶାଢ଼ୀଟା। ତାର ବି ଆଞ୍ଚଲଟା ଦେଖୁନ୍। ଆଚ୍ଛା, ଆଞ୍ଚଲଟା ବି ଦେଖୁନ୍ ପୁରା ମସ୍ତ ଅଛେ। ନର୍ତ୍ତକୀ ମାନଙ୍କର ଡିଜାଇନ ସାଙ୍ଗେ ମିଲୁଛେ ଦେଖୁନ୍, ବହୁତ ସୁନ୍ଦର ରହେବା ଇ କଲେକ୍ସନଟା ବି ଆପଣମାନଙ୍କର ଲାଗି। ପୁରା କମ୍ପ୍ଲିଟ। ସବୁ ନୂଆ ନୂଆ କଲେକ୍ସନ ମାନେ ଆସିଛେ, ଆଞ୍ଚଲର ଡିଜାଇନ ବି ୟୁନିକ୍ ଅଛେ। ହଁ, ତ ଆପଣମାନଙ୍କର ଖାଲି ଆସବାରଟା ଘରକେ ଡେରି ହେ, ଅର୍ଡର କରବାରଟା ଡେରି ହେ। ତ ଜଲଦି ଜଲଦି ଆସୁନ୍ ଆଉ ଜଲଦି ଜଲଦି ଯେନ୍ମାନକୁ ବି ଅର୍ଡର କରବାର ଅଛେ, ଜଲଦି ଜଲଦି ଅର୍ଡର କରୁନ୍, କାହେଲେ ଯେ ଦଶହରା ଲାଗି ଷ୍ଟକ୍ ସରି ଯାଉଛେ। ହଁ। ତ ଆମେ ସେମାନଙ୍କୁ ଦେଇ ନାଇଁ ପାରବା। ହଁ। ତ ଯାହାକେ ଯେନ୍ଟା ପସନ୍ଦ ଆସୁଛେ, ଜଲଦି ଜଲଦି ସ୍କ୍ରିନଶଟ ନେଇକି ଅର୍ଡର କରୁନ୍। ଦେଖୁନ୍ ଇ ଶାଢ଼ୀଟା ପୁରା ଗର୍ଜିୟସ୍ ଶାଢ଼ୀଟା ଦେଖୁନ୍, ଚଉଡ଼ା ବର୍ଡର ଅଛେ। ନୂଆ ଡିଜାଇନ, ୟୁନିକ୍ ଡିଜାଇନ ଆସିଛେ, ବହୁତ ସାଇନିଂ କଲର ଆସିଛେ। ବର୍ଡର ବି ଦେଖୁନ୍ ବହୁତ ବଢ଼ିଆ ରହେବା ଦେଖୁନ୍। ଆଚ୍ଛା, ଇତାର ବ୍ଲାଉଜ ପିସ୍ ଯେନ୍ ଅଛେ, ଇ ବ୍ଲାଉଜ ପିସ୍‌ରେ ବି ଏନ୍ତା ଚଉଡ଼ା ବର୍ଡର ଆସବା? ବ୍ଲାଉଜ ପିସ୍‌ରେ ବି ଚଉଡ଼ା ବର୍ଡର ଆସବା। ଆଚ୍ଛା, ଦେଖୁନ୍, ବ୍ଲାଉଜ ପିସ୍‌ରେ ବି ଚଉଡ଼ା ବର୍ଡର ଆସବା ଦେଖୁନ୍। Blouse piece. ବଢ଼ିଆ ରହୁଛେ କଲେକ୍ସନ, ବହୁତ ବଢ଼ିଆ। ଇତାର ରେଟଟା? 7200। ଆଚ୍ଛା, 7200 ଟଙ୍କାରେ ଇ କଲେକ୍ସନ ମିଲିଯିବା। ତାରପରେ ଇଟା ଗୁଟେ କଲେକ୍ସନ ଦେଖୁନ୍, ଆପଣମାନଙ୍କର ଲାଗି ଆସିଛେ, ୟୁନିକ୍ କଲର ସାଙ୍ଗେ ଆସିଛେ ଦେଖୁନ୍, ପୁରା ବଢ଼ିଆ ଅଛେ କଲେକ୍ସନଟା। ଲାଇଟ୍ ରାମା ଗ୍ରୀନ କଲର, ତାରପରେ କାମ ବି ବହୁତଟେ ମିଲବା, କୁଠି କୁଠି ଡିଜାଇନ ମିଲବା। ଆଉ ଇନ ବର୍ଡର ଯେନ୍ ଅଛେ, ଚାରଟା ବର୍ଡର ଅଛେ, ଉପରେ ଦୁଇଟା ବର୍ଡର। ଆଞ୍ଚଲଟା ଆପଣମାନକୁ ପୁରା କଲସର ଡିଜାଇନ ସାଙ୍ଗେ ମିଲିଯିବା, କଲସିର ଡିଜାଇନ ସାଙ୍ଗେ ମିଲି ଯାଉଛେ। ପୁରା କମ୍ପ୍ଲିଟ ଶାଢ଼ୀଟାକେ ଦେଖୁନ୍, ବହୁତ ସୁନ୍ଦର ରହେବା। ଇଟା କେତେ ଆସବା? 6500। 6500ରେ ମିଲିଯିବା ଦେଖୁନ୍। ତାରପରେ ଦେଖୁନ୍, ଇଟା ଗୁଟେ କଲେକ୍ସନ ଆପଣମାନଙ୍କର ଲାଗି ଆସିଛେ, ସେଇ ଛଅ ବର୍ଡରରେ ଶାଢ଼ୀ। ହଁ, ବଢ଼ିଆ ରହୁଛେ କଲେକ୍ସନଟା। ସେଇ କଲସିର ଡିଜାଇନ, ଲମ୍ବା ଲମ୍ବା ଡିଜାଇନ ଅଛେ ଦେଖୁନ୍, ମୟୂର ମାନଙ୍କର ଡିଜାଇନ ବି ଅଛେ। ଆଞ୍ଚଲଟା ବି ଦେଖୁନ୍, ବହୁତ ବଢ଼ିଆ। ପାଟରେ ଯେନ୍ତା ଆଞ୍ଚଲ ଥିସି, ଇଥିରେ ବି ହେନ୍ତା ଆଞ୍ଚଲ ମିଲୁଛେ। ଇଟା କାଁ କରି କି ଇଟା ପାଟ ମଡେଲ ଶାଢ଼ୀ ମାନେ, ପାଟ ତ ନୁହେଁ, କଟନ ହେ, କିନ୍ତୁ ପାଟ ମଡେଲ ହେ। ଇଟା କେତେ ଆସବା? ମାତ୍ର 7300ରେ ଆସବା। ଆଚ୍ଛା, 7300ରେ ଏଇ କଲେକ୍ସନ ମିଲିଯିବା ଆପଣମାନକୁ। ଆଉ ଗୁଟେ କଲେକ୍ସନ ଦେଖୁନ୍, ଇଟା ବି ସପ୍ଟା କଲେକ୍ସନ ମାନେ ଦେଖମା। ହଁ, ଦେଖୁନ୍, ସପ୍ଟା କଲେକ୍ସନ ମାନେ ଦେଖୁନ୍, ଇନୁ ଦେଖୁନ୍, କଫି କଲରରେ ବି କାମ ଅଛେ। ଦେହରେ ଦେଖୁନ୍, ପିଙ୍କ କଲରରେ କାମ ଆସବା, ବର୍ଡର ବି ବହୁତ ବଢ଼ିଆ ସାଇନିଂ ଆସବା। ସାଇନିଂ ଆସବା। ଆଞ୍ଚଲଟା ବି ଦେଖୁନ୍, ମୟୂର ମାନଙ୍କର ଡିଜାଇନ ସାଙ୍ଗେ ପୁରା ଗୁଟେ ଝୁଟି ଫୁଲର ଡିଜାଇନ ସାଙ୍ଗେ ମିଲୁଛେ। ଇତାର ରେଟଟା କହିଦଉନ୍। ଇଟା 9000 ଆସବା। ଆଚ୍ଛା, 9000 ଟଙ୍କାରେ ଏଇ କଲେକ୍ସନ ମିଲି ପାରବା ଆପଣମାନକୁ। ଦେଖୁନ୍, ସପ୍ଟା ଡିଜାଇନ ଦେଖୁନ୍, କେତେ ଫିନିସିଂ ମିଲୁଛେ ଦେଖୁନ୍ ଆପଣମାନଙ୍କର ଲାଗି, ବହୁତ ବଢ଼ିଆ ରହେବା। ଇଟା ଗୁଟେ କଲେକ୍ସନ ଦେଖୁନ୍ ଆପଣମାନଙ୍କର ଲାଗି। ହାଫ କଲରରେ। ହାଫ ହାଫ କଲରରେ ଆସବା, ରାମା ଗ୍ରୀନ ସାଙ୍ଗେ ପର୍ପଲ ଟାଇପରେ କଲରରେ ଆସବା, ପର୍ପଲ ପିଙ୍କ ମିକ୍ସ ଟାଇପର କଲର ଅଛେ। ଆଉ ବର୍ଡର ବି ଦେଖୁନ୍, ଧଡ଼ିକମ କାମ ସାଙ୍ଗେ ମିଲୁଛେ, ଡବଲ ସପ୍ଟା ଡିଜାଇନ ଆସୁଛେ। ଆଞ୍ଚଲଟା ବି ଦେଖୁନ୍, ଇତାର ଆଗରୁ ଯେନ୍ତା ଦେଖିଥିଲେ ଆଞ୍ଚଲ, ସେନ୍ତା ହି ଟାଇପର ଆଞ୍ଚଲ ମିଲିଯିବା। ଇତାର ପ୍ରାଇସଟା? 7800। ଆଚ୍ଛା, 7800 ଟଙ୍କାରେ ଏଇ କଲେକ୍ସନ ପାଇଯିବେ ଆପଣମାନେ। ମାନେ ବି ଅନଲାଇନ ଅର୍ଡର କରୁଛନ୍, ଆଉ ଥରେ ସେମାନଙ୍କୁ କହିଦେମି କି ମାନେ ବହୁତ ଲୋକ ପେମେଣ୍ଟ କରବାର ଲାଗି ଡରୁଛନ୍, ତ ବିଲକୁଲ ବି ଟେନସନ ନେବାର ନାଇଁନ କି ଘବରାବାର ନାଇଁନ। ପେମେଣ୍ଟ ଯେନ୍ ଆପଣ କରୁଛନ୍, ବହୁତ ସିକ୍યોର ରହେବା ଆପଣଙ୍କର ପେମେଣ୍ଟରେ, ଏନ୍ତା କିଛି ଅସୁବିଧା ନାଇଁ ହୁଏ। ଆଚ୍ଛା। ଆଉ ଆପଣ ଯଦି ଆଗ ଅନଲାଇନ ଅର୍ଡର କରୁଛନ୍, ତ ଆମକୁ ଆଗ ମାନେ ଆଗରୁ ପେମେଣ୍ଟ କରବାର ଲାଗି ପଡ଼ବା। ପେମେଣ୍ଟ କରବାର ଲାଗି ପଡ଼ବା। ବହୁତ ବଢ଼ିଆ। ତାରପରେ ଦେଖୁନ୍, ଇଟା ଗୁଟେ କଲେକ୍ସନ କେନ୍ତା ଅଛେ ଦେଖୁନ୍, ବହୁତ ବଢ଼ିଆ ଅଛେ, ବହୁତ ସୁନ୍ଦର ଅଛେ। ପିଆଜ କଲରରେ ଦେଖୁନ୍। ହଁ, ପିଆଜ କଲରରେ ଅଛେ। ଆଉ ପଦମ ଫୁଲ ଡିଜାଇନ, ସପ୍ଟା ଡିଜାଇନ, ଆଞ୍ଚଲଟା ବି ଦେଖୁନ୍, ବହୁତ ସୁନ୍ଦର ଆଞ୍ଚଲ ମିଲବା ଦେଖୁନ୍। ପ୍ରାୟତଃ ପାଟ ମାନକେ ଏନ୍ତା ଆଞ୍ଚଲ ମିଲସି। ପାଟ ମଡେଲ ଶାଢ଼ୀ ମାନେ ଦେଖୁଛନ୍, ପୁରା ପାଟ ଲେଖେ ସାଇନିଂ ଆସବା, କିନ୍ତୁ କଟନରେ ପାଇବେ ଇ ଭେରାଇଟି ସବୁ। ଇଟା କେତେ ଆସବା? ଏଟା ମାତ୍ର 9000ରେ ଆସବା। ଆଚ୍ଛା, 9000 ଟଙ୍କାରେ ମିଲିଯିବା ଆପଣମାନଙ୍କର ଲାଗି। ଆଉ ଗୁଟେ କଲେକ୍ସନ ଦେଖୁନ୍, ଆପଣମାନଙ୍କର ଲାଗି ଇଟା ଆସିଛେ ଚାର ବର୍ଡର, ଉପରେ ଦୁଇ ବର୍ଡର, ଛଅ ବର୍ଡର, ବଢ଼ିଆ ରହେବା କଲେକ୍ସନ। କଲସିର ଡିଜାଇନ। ଇତାର ଆଗରୁ ଗୁଟେ ଇତାର ଭେରାଇଟି ଗୁଟେ ଦେଖିଥିଲେ ନା? ସେଟା ଅଲଗା କଲର। ଆଚ୍ଛା, ଅଲଗା ଡିଜାଇନ ଟିକେ ଅଲଗା ଡିଜାଇନ ଥିଲା। ଦେଖୁନ୍, ବହୁତ ବଢ଼ିଆ ଅଛେ, ବହୁତ ସୁନ୍ଦର ଅଛେ। ଦେଖୁନ୍, ପୁରା ଶାଢ଼ୀଟାକେ ଦେଖୁନ୍, ଏନ୍ତା କିଛି ମିଲୁଛେ। ଇଟା କେତେ ଆସବା? ଏଟା ବି 7300। ଆଚ୍ଛା, 7300ରେ ମିଲିଯିବା ଆପଣମାନକୁ। ଇଟା ଗୁଟେ କଲେକ୍ସନ ଦେଖୁନ୍, ଆପଣମାନଙ୍କର ଲାଗି ବହୁତ ବଢ଼ିଆ କଲେକ୍ସନ। କେନ୍ତା ମସ୍ତ ଅଛେ, କଫି କଲରର ବର୍ଡର ଅଛେ, ତଲେ ଚାର ବର୍ଡର, ଉପରେ ଦୁଇ ବର୍ଡର, ହାତୀ ମାନଙ୍କର ଡିଜାଇନ, କଲସ ଗମଲାର ଡିଜାଇନ। ଆଞ୍ଚଲଟା ବି ଦେଖୁନ୍, ବହୁତ ସୁନ୍ଦର ଆସବା ଆଞ୍ଚଲଟା। ଦେଖୁନ୍, ବହୁତ ବଢ଼ିଆ ରହବା ଇ କଲେକ୍ସନଟା ବି ଆପଣମାନଙ୍କର ଲାଗି। 9000 ଆସବା। ଆଚ୍ଛା, ଇତାର ପ୍ରାଇସଟା ଆପଣମାନଙ୍କର ଲାଗି 9000ରେ ମିଲିଯିବା। ଆଉ ଗୁଟେ କଲେକ୍ସନ ଦେଖୁନ୍, ଆସିଗଲା ଆପଣମାନଙ୍କର ଲାଗି। ଲାଇଟ୍ ୟେଲୋ କଲରରେ କହିପାରନ୍, ମଷ୍ଟର୍ଡ ୟେଲୋ ବି କହେସନ୍ ନା ଏଟାକେ? ମଷ୍ଟର୍ଡ ୟେଲୋ ବି। ଆଚ୍ଛା, ମଷ୍ଟର୍ଡ ୟେଲୋ ବି କହେସନ୍। ଦେଖୁନ୍, ଡିଜାଇନର ସପ୍ଟା ଅଛେ, ଆଞ୍ଚଲଟା ବି ଦେଖୁନ୍ ବହୁତ ସୁନ୍ଦର ଅଛେ। ଏଟା କେତେ ଆସବା? ଏଟା ବି 9000ରେ ଆସବା। ଆଚ୍ଛା, ଇ ଶାଢ଼ୀଟା ବି ଆପଣମାନଙ୍କର ଲାଗି 9000 ଟଙ୍କାରେ ମିଲିଯିବା। ଦେଖୁନ୍, ବହୁତ ବଢ଼ିଆ ଲାଇଟ୍ କଲରରେ ଦେଖୁନ୍ ଆସିଛେ ଆପଣମାନଙ୍କର ଲାଗି, ଡବଲ ବର୍ଡର ଅଛେ। ଦେଖୁନ୍, ମୁଇଁ ଯେନ୍ତା ଶାଢ଼ୀ ପିନ୍ଧିଛେଁ, ସେମ୍ ସେନ୍ତା। କଲର ଟିକେ ଅଲଗା ଅଛେ। ଆଚ୍ଛା। ଆର୍ ଡିଜାଇନ ଟିକେ ଅଲଗା ଅଛେ। ଡିଜାଇନ ଟିକେ ଅଲଗା ଅଛେ, ପାଖାପାଖି ସେମ୍। ସେମ୍। ସେମ୍ ଅଛେ। ତଲେ ବି ଲହରୀ ସପ୍ଟା, ଉପରେ ଲହରୀ ସପ୍ଟା ଯେନ୍ତା ଅଛେ, ମୋର ବି ତଲର ଉପରେ ଲହରୀ ସପ୍ଟା। ଆଚ୍ଛା, ଦେଖୁନ୍, ବହୁତ ସୁନ୍ଦର ରହୁଛେ। ଦେଖୁନ୍, ତାର ଆଞ୍ଚଲଟା ବଡ଼ ମୟୂରୀ ଆଞ୍ଚଲ ଅଛେ, ବହୁତ ସାଇନିଂ ଆଞ୍ଚଲ ଅଛେ। ମୟୂରର ଆଞ୍ଚଲ ବହୁତ ସୁନ୍ଦର ଅଛେ, ବହୁତ ସାଇନିଂ ଅଛେ, ଗୋଲ୍ଡେନ କଲରରେ ମୟୂର ଡିଜାଇନ। ଆଉ ଗଛ ମାନେ ମୟୂରର ପଛାଡ଼େ ଯେନ୍ ଅଛେ ବ୍ୟାକଗ୍ରାଉଣ୍ଡରେ, ସେଟା ବି ବହୁତ ବଢ଼ିଆ ଲାଗୁଛେ। ଏଟା କେତେ ଆସୁଛେ? 8700। 8700 ଟଙ୍କାରେ ପାଇପାରବେ ଆପଣମାନେ। ଏଟା ଗୋଟେ କଲେକ୍ସନ ଦେଖୁନ୍ ଆପଣମାନଙ୍କର ଲାଗି, ବହୁତ ବଢ଼ିଆ ଡବଲ ସପ୍ଟା ଅଛେ, କୁଠି ସପ୍ଟା ସାଙ୍ଗେ ସପ୍ଟା ଡିଜାଇନ, କପଡ଼ା ବି ବହୁତ ବଢ଼ିଆ, କାମ ବି ବହୁତ ଫାଇନ। ଆଞ୍ଚଲଟା ବି ଦେଖୁନ୍। ଆଞ୍ଚଲଟା ବି ଦେଖୁନ୍। ଆଞ୍ଚଲ ଅଛେ। ୟୁନିକ୍ ଆଞ୍ଚଲ ମିଲୁଛେ ଦେଖୁନ୍, ବହୁତ ବଢ଼ିଆ ଆଞ୍ଚଲ ପାଇବେ ଆପଣମାନେ ଦେଖୁନ୍ ଶାଢ଼ୀରେ, ବହୁତ ସୁନ୍ଦର। ଇତାର ପ୍ରାଇସଟା? ଏଟା 9500 ଅଛେ। ଆଚ୍ଛା, 9500 ଟଙ୍କାରେ ଇ କଲେକ୍ସନ ମିଲିଯିବା ଆପଣମାନଙ୍କୁ। ଏଟା ଗୋଟେ କଲେକ୍ସନ ଦେଖୁନ୍, ଗମଲା ଡିଜାଇନ ସାଙ୍ଗେ ଅଛେ, ବହୁତ ସୁନ୍ଦର ବ୍ଲୁ କଲର ବର୍ଡର। ଆଉ ଏତାର ବର୍ଡର ବି ଦେଖୁନ୍, ଖାଲି ମାଛମାନଙ୍କ ଡିଜାଇନ ସାଙ୍ଗେ ଅଛେ। ଏଥିରେ ମାଛ, କେନ୍ଥିରେ ମାଛ ରୁଦ୍ରାକ୍ଷ, କେନ୍ଥିରେ ମାଛ ଷ୍ଟାର, କେନ୍ଥିରେ ସୁପାରୀ ଫୁଲ ଆସି। ଏଥିରେ ଦେଖୁନ୍ ଖାଲି ମାଛ, ତାର ବ୍ୟାକଗ୍ରାଉଣ୍ଡଟା ଯେନ୍ ଅଛେ, ରେଡ୍ ମେରୁନ୍ ଟାଇପର ଅଛେ ଦେଖୁନ୍, ବହୁତ ବଢ଼ିଆ ଅଛେ। ଆଞ୍ଚଲଟା ବି ଦେଖୁନ୍, ବହୁତ ସୁନ୍ଦର ବ୍ଲୁ କଲର ଉପରେ ବଢ଼ିଆ ରହବା। ଏଟା କେତେ ଆସବା? ଏଟା ମାତ୍ର 8000ରେ। 8000 ଟଙ୍କାରେ ଏଇ କଲେକ୍ସନ ମିଲି ପାରବା ଆପଣମାନଙ୍କୁ। ବ୍ଲାଉଜ ପିସ୍ ୱାର୍କ ବାଲା। ଆଚ୍ଛା, ବ୍ଲାଉଜ ପିସ୍ ୱାର୍କ ବି ଆଭେଲେବଲ ଅଛେ, ଆପଣମାନେ ଇନକେ ଆସିକିରି ନେଇ ପାରବେ। ଦେଖୁନ୍। ବ୍ଲାଉଜ ପିସ୍ ୱାର୍କର ଡିମାଣ୍ଡ ଥିଲା, ତ ଆଜି ବ୍ଲାଉଜ ପିସ୍ ୱାର୍କର ବି ଶାଢ଼ୀ ମାନେ ଦେଖମା। ଆଚ୍ଛା, ଦେଖୁନ୍, ବଢ଼ିଆ ରହୁଛେ ମେରୁନ୍ କଲରରେ ବର୍ଡର, ଚକ୍ରର ଡିଜାଇନ ସାଙ୍ଗେ, ଆଉ ଚକ୍ର ତଲେ ଦେଖୁନ୍ ହରିଣ ମାନେ ବସିଛନ୍। ଦେଖୁନ୍, ବହୁତ ବଢ଼ିଆ ଅଛେ ଡିଜାଇନ। ଇନୁ 3D କାମ ମିଲବା, ଆଞ୍ଚଲଟା ବି ବହୁତ ସୁନ୍ଦର ମିଲବା, ଆଉ ବ୍ଲାଉଜ ପିସ୍‌ରେ ବି ୱାର୍କ ମିଲବା। ଦେଖୁନ୍, ଏନ୍ତା ସୁନ୍ଦର ୱାର୍କ ମିଲବା ଦେଖୁନ୍ ଆପଣମାନଙ୍କର ଲାଗି। ତାରପରେ ଦେଖୁନ୍, ଆଉ ଗୁଟେ କଲେକ୍ସନ ଦେଖୁନ୍ ଆପଣମାନଙ୍କର ଲାଗି ଆସିଛେ। ଏଇଟା ବହୁତ ବଢ଼ିଆ କଲେକ୍ସନଟେ, ବହୁତ ବଢ଼ିଆ ଡିଜାଇନ ବି ଆସବା ଦେଖୁନ୍ ଏଇଟା। ଇଥିରେ ବି ବ୍ଲାଉଜ ପିସ୍ ୱାର୍କ ଆସବା। ବି ବ୍ଲାଉଜ ପିସ୍ ୱାର୍କ ଆସବା। ଦେଖୁନ୍, ବହୁତ ସୁନ୍ଦର ରହବା କଲେକ୍ସନ। କଲରଟା ବି ପୁରା ଜବରଦସ୍ତ ଅଛେ, ପୁରା ସାଇନିଂ କଲରରେ ମିଲୁଛେ। ଆଞ୍ଚଲଟା ବି ଦେଖୁନ୍, ବହୁତ ଫିନିସିଂ କାମରେ ମିଲୁଛେ। ଦେଖୁନ୍, ବହୁତ ବଢ଼ିଆ। Blouse piece. Blouse piece ବି ମିଲିଯିବା। ଇତାର ଆଉ ଗୁଟେ ବି ପିଙ୍କ କଲରରେ ଆସବା। ସେମ୍ ଡିଜାଇନ, ସେଟା ରାମା ଗ୍ରୀନ କଲର, ଏଟା ପିଙ୍କ କଲର। ହଁ, ମୁଖା ଡିଜାଇନ, ମାନେ ମୁଖା ଡିଜାଇନ ବି ଅଛେ, ବହୁତ ବଢ଼ିଆ। ରାମା ଗ୍ରୀନ ଆଉ ପିଙ୍କ ଦୁହି କଲର ନେବାର୍ ଲାଗି ଚାହୁଁଛନ୍ ବେଲେ ଘରେ ଯୁଡ଼େ ବହେନ ଥିଲେ ବି, ନାନୀ ବହେନ ଥିଲେ ବି ନେଇ ପାରବେ ଆପଣମାନେ, ଦୁଇଟା ଏକା ସାଙ୍ଗେ ବୁକ୍ କରି ପାରବେ। ଇ ଯେତ୍କି ଶାଢ଼ୀ ଦେଖଲେ, ଲାଷ୍ଟକେ ଯେନ୍ ବ୍ଲାଉଜ ପିସ୍ ୱାର୍କ ବାଲା ଶାଢ଼ୀ ଦେଖାଲୁ, ତାର ରେଟ୍ ତ ଆମେ ନାଇଁ କହି ଭିଡିଓରେ। ତ ଚାଲୁନ୍ ମ୍ୟାଡମକୁ ପଚରାମା କାଁ ହେଲା ଯେ ନାଇଁ କହି। ତ ମ୍ୟାଡମ, ଇ ତାର ରେଟ୍‌ଟା କାଁ କରି ନାଇଁ କହିଲେ? ଏଇଟା ମାନେ ସିକ୍ରେଟ ଅଛେ, ଆପଣମାନେ କଲ୍ କରବେ ନାହେଲେ ହ୍ୱାଟ୍ସଆପରେ ମେସେଜ କରବେ, ତାର ରେଟ୍‌ଟା ଆପଣ ଜାନି ପାରବେ। ଆଚ୍ଛା, ଅନଲାଇନ ପ୍ରୋସିଜରଟା ଟିକେ ବତେଇ ଦେବେ। ଅନଲାଇନ ପ୍ରୋସିଜର ଆଉ ଥରେ ମୁଇଁ ବତେଇ ଦଉଛେଁ, ଯେନ୍ ମାନେ ବି ପହଲା ଆଗ ଭିଡିଓରେ ଯେନ୍ଟା ଦେଖିଥିବେ, ଆଗ ତ ଆମକୁ ସ୍କ୍ରିନଶଟ ପଠାବେ। ଆଚ୍ଛା। ଯଦି ସେଟା ଷ୍ଟକରେ ଥିବା, ଆଭେଲେବଲ ଥିବା ଆମର ପାଖେ, ହଁ। ତ ଆମେ ପୁରା ଫଟୋଟା ଆପଣଙ୍କୁ ପଠେଇଦମୁ। ଆଚ୍ଛା। ଆଉ ତାପରେ ଆପଣଙ୍କୁ ଯଦି ଅର୍ଡର କରବାର ଥିବା, ତ ଆପଣଙ୍କୁ ଆଗ ଆମକୁ ପେମେଣ୍ଟ କରବାର ଲାଗି ପଡବା। ଆଚ୍ଛା। ପେମେଣ୍ଟ କରି ସାରିଲା ପରେ ପୁରା ଫୁଲ୍ ଆଡ୍ରେସଟା ଦେବେ, ସେଇ ଆଡ୍ରେସରେ ଆମେ ଆପଣଙ୍କୁ ପୋଷ୍ଟାଲ ଥ୍ରୁରୁ ପୋଷ୍ଟ କରିଦମୁ। ଆଚ୍ଛା, ବହୁତ ବଢ଼ିଆ। ତ ଯଦି ଆଜିର ଆମର ଭିଡିଓଟା ଭଲ ଲାଗଲା, ତ ଚ୍ୟାନେଲକେ ଆମର ଲାଇକ୍, ସେୟାର, ସବସ୍କ୍ରାଇବ କରବେ। ଆଜିର ଭିଡିଓରେ ଏତ୍କି ଆମେ କଲେକ୍ସନ ଦେଖେଇଛୁ, ଆଉ ନେକ୍ସଟ ଭିଡିଓରେ ଫେର୍ ଆମେ ଆପଣଙ୍କ ଲାଗି ସୁନ୍ଦର ସୁନ୍ଦର କଲେକ୍ସନ ମାନେ ନେଇକି ଆସମୁ।